ନମସ୍କାର ଦର୍ଶକ ବନ୍ଧୁ, ମୁଇଁ ହଉଛେଁ ଆପଣମାନଙ୍କର ଭୁବନେଶ୍ୱର ଏମଜେ। ତ ଆଜି ଆସିଛୁ ଆମେ ବାଦିଚକା ଗାଁ କୁଣାମୁଣ୍ଡା ପଞ୍ଚାୟତରେ, ଯେନ୍ଟା କି ଆଏସି। ତ କଲ୍ କରିଥିଲେ ଆମକେ ରାତିର୍ 9 ବଜେ ଆଡ଼େ, ତ ଗନୁ ଆମର୍ ଟିମ୍। ଆଉ ସେ ସାପଟା ହଉଛେ ଗୋଟେ ଇଟା ଭାଟି ଥିଲା, କହୁଥିଲେ ଦୁଇଟା ସାପ ଅଛେ ବୋଲିକରି। ତ ଗୋଟେ ସାପକେ ତ ଫାଇନାଲି ଦେଖି ସାରିଲିନ, ଆଉ କୁଡ଼ା କୁଡ଼ି ଷ୍ଟାର୍ଟ କରିଛେଁ, ଆଉ ଗୋଟେ ସାପକେ ଦେଖବାର ଅଛେ। ତ କୁଡ଼ା କୁଡ଼ି କରୁ, ତାପରେ ଦେଖ ଫାଇନାଲି ଆଉ ଗୋଟେ ସାପ ବି ଦିଶିଗଲା, ଯେନ୍ଟା କି ତେତଲିଆ ନାଙ୍ଗ। ତ ଭିଡିଓକେ ଲାଷ୍ଟ ତକ୍ ଦେଖୁଥାଅ, ଦେଖାମି ସାପ। ତ ଫାଇନାଲି ଦିଶିଗଲା, ଆର୍ ଗୋଟେ ସାପ ବାହାରଲା, ଯେନ୍ଟା କି ତେତଲିଆ ନାଙ୍ଗ କହେମୁ ଆମର୍ ଆଡ଼େ। ଇତାର ସାଇଣ୍ଟିଫିକ୍ ନାମ ହେଲା କୋବ୍ରା ସ୍ନେକ୍, ଇଣ୍ଡିଆନ୍ ସ୍ପେକ୍ଟିକାଲ କୋବ୍ରା। ଦେଖି ପାରୁଥିବ କେନ୍ତା ଫେଙ୍ଗ ବାହାର କରିଛେ। ତ ମୋର୍ ହିସାବେ ମାନେ, ବାରିଶ୍ ଟାଇମ୍ ଯେନ୍ଟା କି ଚାଲୁ ହେଇଗଲା, ତ ମିଟିଂରେ ଅଛନ୍ ବାଗିର୍ ଲାଗ୍ସି। ତ ବହୁତ ଘିଚାଘୁଚି କଲେ ବି ନେଇ ଆସବାର୍। ତ ଦେଖୁନ୍ ଆଗକେ କାଣା ହେବା ଯେ। ଦେଖି ପାରୁଥିବେ, ଇଆଡ଼େ ଗୋଟେ ସାପ ଅଛେ, ଆଉ ସେ ଆଡ଼େ ଗୋଟେ ସାପ ଅଛେ। କେନ୍ତା କେନ୍ତା କରୁଛୁ ଯେ ମନେ ମନ ମନ୍ତ୍ର ଫନ୍ତ୍ର ଗୋଟେ ପଢି ଦେ। ଖୁଲା ଆସିଯିବ। ଦେଖି ପାରୁଥିବ, ଭିତରେ ବି ଆଉ ଗୋଟେ ସାପ ଅଛେ, ଯେନ୍ଟା କି ଇଟା ନୁ ବିଗ୍ ବଡ଼ ସାଇଜ୍ ଅଛେ। ତ ହେଟା ହଉଛେ ଗଖରା ନାଙ୍ଗ ଏ। ତ ଇଆଡ଼େ ଯେନ୍ଟା ଅଛେ ତେତଲିଆ ନାଙ୍ଗ, ତ ତମେମାନେ ଦେଖି ପାରୁଥିବ, ଏଇଟା କମ୍ ସେ କମ୍ ବି ବର୍ଷେ ଖଣ୍ଡେ ହଉଛେ ଇ ସାପକେ। 12-13 ମାସ ଖଣ୍ଡେ ହଉଛେ। ତ ଟ୍ରାଏ କରସି କାଣା ଅଛେ ଯେ। ତ ଫାଇନାଲି ଦେଖନି, ଆମର୍ ସୋଚ୍ ଥିଲା ତ ମିଟିଂ ଥି ଅଛନ୍ ବୋଲିକରି, ତ ଦେଖି ପାରଲ। ତ ଇହାଦେ ମିଟିଂରେ ନାଇଁ ଥାଇ କରି ଯେନ୍ଟା ବଡ଼ ଗୋଖରା ନାଙ୍ଗ ଅଛେ, ବିଗ୍ ସାଇଜର, ସେଟା ହଉଛେ, ସେଟା ଓ ଛୋଟ ସାପକେ ସେ ଏକା ଖାଉଛେ। ତ ଚାଲ, ମୁଇଁ ଛାଡ଼ବାର୍ ଲାଗି କୋସିସ୍ କରସି, ତ ଯେତେ କୋସିସ୍ କଲା କେ ବି ନାଇଁ ଛାଡ଼ବାର୍। ଦେଖି ପାରୁଥିବ, ଯେତେ ଟ୍ରାଏ କରୁଛେ ବି ଛଣାବାର୍ ଲାଗି, ତ ନାଇଁ ଏକା ଛାଡ଼ବାର୍, ଧରି ଦେଇଛେ ଏକା। ଇ ଛୋଟଟା ଏ। ଦେଖି ପାରୁଥିବ, ଗୋଖରା ନାଙ୍ଗ ହଉଛେ ଯେନ୍ଟା କେଡ଼େ ବିଗ୍ ସାଇଜ୍ ଅଛେ, ତମେ ବି ଦେଖି ପାରୁଥିବ। ଆର୍ ଦେଖୁଥିବ ଏଇଟା ଯେ ଯେତେ ଛଣାବାର୍ ଲାଗି କୋସିସ୍ କରୁଛେଁ, ଫିର୍ ବି ନାଇଁ ଛାଡ଼ବାର୍ ଏଇଟାକେ। ତ ଛାଡ଼ବା ଏକା ନାଇଁ ରେ, ଯେତେ କୋସିସ୍ କରୁଛେଁ ବି। ଦେଖି ଦିଅ। ତ ଦେଖି ପାରୁଥିବ, ଏତେ ଟର୍ଚର କଲା ପରେ ବି ତାକେ ଛାଡ଼ବାର୍ ଲାଗି ଛାଡ଼ି ନାଇଁ ପାରବାର୍। ତ ଫାଇନାଲି ଧରବାକେ ପଡ଼ଲା। ତ ଦୁଇଟାକେ ଯେନ୍ତା କରି ବି ଧରବାକେ ପଡ଼ବା। ତ ଫାଇନାଲି ସାପକେ ଧରି ସାରଲୁ, ଦୁଇ ପଟ ସାପକେ। ତ ପ୍ୟାକିଂ ଲାଗି ତ ଯିଏ କ୍ୟାମେରାମ୍ୟାନ୍ ଥିଲା, ସେ ପ୍ୟାକିଂ କରବାର୍ ଲାଗି ମୋର୍ ଲାଗି ସାହାଯ୍ୟ କଲା। ତ ପ୍ୟାକିଂ କରବାର ଭିଡିଓ ବନେଇ ନାଇଁ ପାରିନ। ବହୁତ ବହୁତ ଧନ୍ୟବାଦ। ଫୋନ୍ କରିଥିଲେ ଆମକୁ, ଆଉ ଦୁଇ ପଟ ସାପକେ ପଚାରିଲି। କେନ୍ ପଡ଼ି ଦେଇଛି ବଠିଆ। ତ ଦୟାକରି ସାପକେ ଦେଖିଲେ ମାରାମାରି ନାଇଁ କରବ। ଆଉ ଯେମାନେ ସାପ ଧରସନ୍ ସେମାନକେ କଲ୍ କରି।